ବଢ଼ିଆ ଯେନ୍ ମିଲିଛେ, ଆଉ ନାଇଁ ଭାବିଥାଇ ଯେ ସୁରକ୍ଷା ମଞ୍ଚରେ ଏତ୍କି କାର୍ଯ୍ୟକ୍ରମ କରସନ୍ ଆଉ ଏନ୍ତା ଏନ୍ତା ଭିନ୍ନକ୍ଷମ ମାନଙ୍କୁ ବି ସାହାଯ୍ୟ ସହଯୋଗ କରସନ୍ ବୋଲିକିରି ମୁଇଁ ଜାନଲି। ଆର୍ ଆମର୍ ଭାଇ ଭଉଣୀ ମାନଙ୍କୁ ବି କହେଲି ଯେ ବହୁତ ଖୁସିର କଥା ଏ, ଯେହେତୁ ଭିନ୍ନକ୍ଷମ ମାନଙ୍କୁ ବି ବଢ଼ିଆ ନୂଆଖାଇରେ ଆଗରୁ ଦିଆଯାଉଛି ବୋଲିକିରି। ସୁରକ୍ଷା ମଞ୍ଚକୁ ମୁଇଁ ବହୁତ ବହୁତ ଧନ୍ୟବାଦ ଦେମି, ଆଉ ପବିତ୍ର ଆଜ୍ଞାକୁ ବି ବହୁତ ବହୁତ ଧନ୍ୟବାଦ ଦେମି ଆଜ୍ଞା। ସମ୍ବିଧାନ ସୁରକ୍ଷା ମଞ୍ଚ, ଯାହାକି ନେତୃତ୍ୱ ନେଉଛନ୍ ପବିତ୍ର ଦେହେରେ, ବିଶିଷ୍ଟ ସମାଜସେବୀ ଆମର ଅଞ୍ଚଳର, ତାଙ୍କର ଉଦ୍ୟମରେ ଏବଂ ଆଉ ବିଭିନ୍ନ ସାମାଜିକ ଅନୁଷ୍ଠାନ, ବିଭିନ୍ନ ସମସ୍ତଙ୍କର ବର୍ଗର ସହଯୋଗରେ ନୂଆଖାଇ ପୂର୍ବ ଦିନ ଦିନେ ଦୁଇ ଦିନ ଆଗରୁ ନୂଆଖାଇ ଜୋର ଜାର ପ୍ରୋଗ୍ରାମ କାର୍ଯ୍ୟକ୍ରମ କରୁଛନ୍। ତ ମୁଁ ଧନ୍ୟବାଦ ଦେମି ପବିତ୍ର ଦେହେରୀ ଆଜ୍ଞାକୁ, ଏଭଳିଆ ଗୋଟେ କାର୍ଯ୍ୟକ୍ରମ ବରଗଡ଼ରେ ବିଗତ 7-8 ବର୍ଷ ଧରିକି କରି ଆସୁଛନ୍ ଏବଂ ଏଭଳିଆ କାର୍ଯ୍ୟକ୍ରମ ଦ୍ୱାରା ଯେ ନୂଆଖାଇର ଆକ୍ଚୁଆଲ ବାର୍ତ୍ତାଟା, ସମସ୍ତେ ସମାନ ଭାବରେ ନୂଆଖାଇଟା କେନ୍ତା କରି ଖାଇପାରିବେ, ସେ ଯେନ୍ ବାର୍ତ୍ତାଟା ଦଉଛନ୍, ଏଇଟା ବହୁତ ସୁନ୍ଦର ବାର୍ତ୍ତା। ଏଭଳିଆ କାର୍ଯ୍ୟକ୍ରମ ଅନ୍ୟାନ୍ୟ ଜାଗାରେ ବି ହେବାର ଉଚିତ ହେ। ତ ମୁଇଁ ଶୁଭେଚ୍ଛା ବି ଜ୍ଞାପନ କରୁଛେଁ ଏବଂ ଧନ୍ୟବାଦ ବି ଦଉଛେଁ ପବିତ୍ର ଆଜ୍ଞାକୁ ଏବଂ ତାଙ୍କର ଅନୁଷ୍ଠାନକେ। ସମାଜର ପରମ୍ପରା ଏଇଟା ସୃଷ୍ଟି କରିଛୁଁ, କିନ୍ତୁ ଏଇଟା ଗୋଟେ, ଆମେ ପ୍ରୟାସ କରୁଛୁ କି ସମକର ଘରେ କିଏ ନାଇଁ ଖାଇକିରି ଇ ଦିନ ନାଇଁ ରହୁନ୍, କିନ୍ତୁ ଆର୍ଥିକ ସ୍ଥିତିରେ ଏମାନେ ଏତେ ଡାଉନ୍ ଲେଭେଲରେ ଅଛନ୍ କି ଆମକୁ ଦେଖିକିରି ଦୁଃଖ ଲାଗୁଛେ। ଆର୍ ଆମେ ଏଇ ପ୍ରୋଗ୍ରାମଟା ଗତ 7 ବର୍ଷ ହେଲା କରି ଆସିଛନ୍। ଆମେ ମାନେ 2 ବରଷ ହେଲା ତାଙ୍କୁ ଆମର୍ ଦ୍ୱାରା ଯେତ୍କି ହଉ ସହଯୋଗ କରୁଛୁଁ, କେନ୍ତି କି କିଏ ଭୁକଲା ନାଇଁ ରହିବେ ବୋଲି। ସମ୍ବିଧାନ ସୁରକ୍ଷା ସମିତି ତରଫରୁ ଏଡ଼େ ବଡ଼ ଗୁଟେ ଆୟୋଜନ କରାହେଇଛେ, ଆଉ ବଡ଼ ବଡ଼ ମାନ୍ୟଗଣ୍ୟ ବ୍ୟକ୍ତିମାନଙ୍କୁ ଡାକିକିରି ଯେନ୍ ଆୟୋଜନ କରିଛନ୍, ଏଥିରେ ମୁଁ ଦେଖିଲି ଯେ ଅନେକ ଗରିବ ଦୁଃଖୀ ଲୋକମାନଙ୍କୁ ଅଢ଼ିଆ ଦିଆ ହଉଛେ, ସେମାନଙ୍କର ଖାଇବାର ଖର୍ଚ୍ଚା କମ ସେ କମ ଦିନେ ଦୁଇ ଦିନ ନିଶ୍ଚିତ ସେମାନଙ୍କୁ ଦିଆଯାଉଛେ। ଯେତେ ମୁଁ ବହୁତ ଲୋକକୁ ଦେଖୁଛେଁ ଯେ ଛୁଟା କୁଲା ବିଭିନ୍ନ ଅନ୍ଧ ବି ଅଛନ୍, ଅନେକ ଲୋକମାନେ ଏନ୍ତା ଅଛନ୍ ଯେନ୍ମାନେ ଚାଲି ବି ନାଇଁ ପାରବାର୍, ସେମାନଙ୍କୁ ବି ଡକା ହେଇଛେ ଆଉ ସେମାନଙ୍କୁ ଏଇଟା କିଛି କିଛି ସେମାନଙ୍କୁ ଦାନ ଆକାରରେ ଦିଆଯାଉଛେ ଖାଇବାର୍ ଲାଗି, ଆଉ ଏ ନୂଆଖାଇର ଉପଲକ୍ଷେ ଏଇଟା ଦିଆହଉଛେ। ଇ ଅଞ୍ଚଳର ଗଣପର୍ବ ନୂଆଖାଇକେ କୁହାଯାଏସି। ଆର୍ ନୂଆଖାଇ ଯେତେବେଲେ ଆଏସି ବେଲେ ଯିଏ ଯେନ ଥିବା ସମସ୍ତେ ଗୁଟେ ଠାନେ ନିଜର ଘର ପରିବାରରେ ଜୋଟ ହେଇକରି ସେମାନେ ନୂଆ ଖାଏସନ୍, ପୂଜାପାଠ ବିଧି ବିଧାନ ହିସାବରେ ପୂଜାପାଠ ହେସି, ଆର୍ ସମସ୍ତେ ନିଜର ବଡ଼ ସିଆନ ଲୋକକୁ ଜୁହାର କରି କରି ନୂଆଖାଇ ପର୍ବ ପାଳନ କରସନ୍। କିନ୍ତୁ ଆମର ବରଗଡ଼ ଅଞ୍ଚଳରେ ସମ୍ବିଧାନ ସୁରକ୍ଷା ମଞ୍ଚ ବୋଲିକରି ଗୋଟେ ସଂସ୍ଥା ଅଛେ, ଯିଏ ନୂଆଖାଇ ପୂର୍ବରୁ ନୂଆଖାଇ ଜୋରଜାର୍ଜ କାର୍ଯ୍ୟକ୍ରମ କରସି। ଆପଣମାନେ ଜାନିକରି ଆଶ୍ଚର୍ଯ୍ୟ ହେବେ, ଲୋକେ ନୂଆଖାଇ ପରେ ନୂଆଖାଇ ଭେଟଘାଟ କାର୍ଯ୍ୟକ୍ରମ କରସନ୍, କିନ୍ତୁ ସମ୍ବିଧାନ ସୁରକ୍ଷା ମଞ୍ଚ ଆଡ଼ୁ ଯିଏ ଆବାହକ ଅଛନ୍ ପବିତ୍ର ଦେହେରୀ, ସେ ବିଗତ 6 ବର୍ଷ ହେଲାନ ସେ ନୂଆଖାଇ ଜୋରଜାର୍ଜ କାର୍ଯ୍ୟକ୍ରମ କରୁଛନ୍। ତାଙ୍କର ପଛେ ତାଙ୍କର ଉଦ୍ଦେଶ୍ୟ ରହିଛେ, ଯେନ୍ ଗରିବ, ନିଷ୍ପେଷିତ, ଉପେକ୍ଷିତ ଲୋକମାନେ, ଯେନ୍ମାନେ ଅଢ଼ିଆ ନାଇଁ ପାଇ ପାରବାର୍, ଆର୍ ସେଥିର୍ଲାଗି ନୂଆଖାଇ ଭଲ୍ କରି ନାଇଁ ପାଳନ କରି ପାରବାର୍, ସେଟାକେ ଦୂର କରବାର୍ ଲାଗି ସେମାନେ ବିଭିନ୍ନ ସଂସ୍ଥାର ସହଯୋଗ ନେଇକରି, ବିଭିନ୍ନ ସମାଜସେବୀମାନଙ୍କର ସହଯୋଗ ନେଇକରି ସେମାନେ ନୂଆଖାଇ ଜୋରଜାର୍ଜ କାର୍ଯ୍ୟକ୍ରମ କରସନ୍। ଆର୍ ଇ ଅଞ୍ଚଳର ପାରୁ ପର୍ଯ୍ୟନ୍ତ ଯେତେ ତାଙ୍କର ଦ୍ୱାରା ହେଇପାରବା, ସେଟାକେ ନେଇକରି ଜୋରଜାର୍ଜ କାର୍ଯ୍ୟକ୍ରମ କରି କରି ସେମାନଙ୍କୁ ଅଢ଼ିଆ ଦେସନ୍। ଆର୍ ସେମାନେ ହସ ଖୁସିରେ ସେମାନେ ନୂଆଖାଇ ପାଳନ କରସନ୍। ଇ ଅଞ୍ଚଳର ଇ ନୂଆଖାଇ ଜୋରଜାର୍ଜ କାର୍ଯ୍ୟକ୍ରମକେ ନେଇକରି ଆମର୍ ସାଙ୍ଗେ ଆଜି ଅଛନ୍ ଇ ଅଞ୍ଚଳର ଜଣାଶୁଣା କବି, ପରିବର୍ତ୍ତକ, ସମାଜରେ ଯେ ତାଙ୍କର କବିତାକେ ଶୁନିକରି ସମାଜରେ ପରିବର୍ତ୍ତନ ଆସି, ସେନ୍ତା ବ୍ୟକ୍ତିତ୍ୱ ଗୁଟେ ଅଛନ୍ ଦେବେନ୍ଦ୍ର ସାହୁ। ତାଙ୍କର ସାଙ୍ଗେ ଆମେ ଆଜି କଥାବାର୍ତ୍ତା ହେମା କି କାଣା କହେବେ ଇଟାକେ ଜୋରଜାର୍ଜକେ ନେଇକରି। ଆଜ୍ଞା ଜୁହାର। ଜୋଟ ଜାଟ ତ ଶୁନଲା ଦିନୁ ଛାତିଟା ଚଉଡ଼ା ହେଇଗଲା। ଯେନ୍ଟା କି ଆମର୍ ପଶ୍ଚିମ ଓଡ଼ିଶାର ସିଘା ତିହାର ନୂଆଖାଇ, ନୂଆଖାଇକେ ମାନବାର୍ ଲାଗି କେଡ଼େ ଉଷ୍ଣାକିରେ ସଭେ ଗହ ଗହତି କେତେ ବଜାର ପାତି କରୁଛନ୍, କିଏ ନୂଆ କପଡ଼ା ଧୁତି ସମସ୍ତେ ଘିନୁଛୁଁ। ହେଲେ ଯାହାର୍ ନୁ ଅଛେ ସେ ଠିକ୍ ହିସାବେ ଘିନୁଛେ, ଯାହାର୍ ନୁ ନାଇନ ସେ କେନ୍ତା କରୁଛେ? ସେଟାକେ ନେଇକରି ମହାନ ଆତ୍ମା ମାନେ ବଢ଼ିଆ ଗୁଟେ ଚିନ୍ତା କରିଛନ୍। ମୁଇଁ ତ ସେ ତାକୁ ମହାନ ଆତ୍ମାରେ ତାକୁ ଗଣନା କରୁଛେଁ। ଆପଣମାନେ ଜାଣା ଭାବୁନ୍ ଯେ ଗରିବ ଦୁଃଖୀକୁ ସେ ଜୋଟ ଜାଟରେ ଅଢ଼ିଆଟେ ଲେଖା ଦେଇକରି କେନ୍ତେ କରି ସେମାନେ ବି ଆମର୍ ସାଙ୍ଗେ ଖୁସିରେ ସାମିଲ ହେବେ, ଓଇ ପର୍ବକେ ଭଲ୍ ଭାବେ ମାନବେ, ସେ ଚିନ୍ତାଟେ କରିକରି ଇଟା ଜୋଟ ଜାଟ କରୁଛନ୍। ଆପଣମାନେ ସମସ୍ତେ ବହୁତ ଦିନୁ ଖାଇ ଆସୁଛୁଁ ନୂଆଖାଇ, ଆପଣମାନେ ବି ଖାଉଛନ୍, ଆମେ ବି ଖାଉଛୁଁ। ଯେନ୍ତା କି ଲସଲସା ଥି ଲଗାଲା ଲହର, ପାଏଲା ଚାଷୀ ବାସିର୍ କହର, ବଏଲା ଏସୁରୁ ମିଲବା ମୁଠେ, ଉଠେ କି ସକାଲୁ ଖେତ୍କେ ଛୁଟେ। ହସୁଛେ ଧାନ୍ ଧରିଛେ ରଙ୍ଗ, ଦେଖଲା ଚାଷୀର୍ ନାଚଲା ମନ୍, ଉଷଦ୍ ମନୁ ଭାବଲା ଏ ଭୁଁ, ଡାକମି ଭାଇ ଦାଇ। ସେଦିନୁ ଚାଷୀ ସାଜି ହେଇଥିଲା, ଇଟା ମାନୁଛେ ନୂଆଖାଇ, ଇଟା ମାନୁଛେ ନୂଆଖାଇ। ଯେହେତୁ ନୂଆଖାଇ ଆମେ ମାନୁଛୁଁ, ଚାଷୀ, ବେପାରୀ, ଚାକିରି ତିନି ଭାଇ ଗୁଟେ ଠାନେ ଜୁଟୁଛୁଁ। ଯେ ଯେତ୍କି ଦୂରେ ଥାଉ ବି ନିଜର୍ ଜନମ୍ ମାଏଟ୍‌କେ ଆସିକରି କେଡ଼େ ଉଷ୍ଣାକିରେ ମାନୁଛୁଁ, ତ ସେ ଗାଁରେ, ସେ ସହରରେ, ସେ ପଡ଼ାରେ ଗୁଟେ ଯଦି ତାର୍ ଘରେ କିଛି ନାଇଁ ଥିବା, ଗରିବ୍ ଭାଇ ଭଉଣୀଟେ ନାଇଁ ଖାଇକରି ଥିବେ, ନିଜେ ଯେତେ ଉଷଦରେ ଖାଇଲେ ବି ସବୁ ବେକାର୍ ଏ। ଠିକ୍ ସେଟାକେ ନେଇକରି ଆପଣମାନେ ଯାଉଛନ୍ ଉଷ୍ଣାକିରେ ନୂଆଖାଇ ମାନମୁ ବୋଲିକରି କରୁଛନ୍ କେତନି ହାଟ୍ ବାଟ୍, ସେଥିର୍ ଲାଗି ଆମର୍ ସାଙ୍ଗେ ଖାଲି ନୁହେଁ, ସେ ଗରିବ୍ ମାନକର୍ ଲାଗି ବି ନୂଆଖାଇର 2-4 ଦିନ ଇଟା ହଉଛେ ଗୁଟେ ଜୋଟ୍ ଜାଟ୍, ହଉଛେ ଗୁଟେ ଜୋଟ୍ ଜାଟ୍, ହଉଛେ ଗୁଟେ ଜୋଟ୍ ଜାଟ୍। ତ ସେଥିର୍ ଲାଗି ଆପଣମାନକୁ ଆତୁରାନୁ ଇ ନୂଆଖାଇର ଭେଟ୍ ଘାଟ ଉଧେ ଗୁଟେ ନୂଆଖାଇ ଜୁହାର ଜନେଇକରି ଆପଣମାନକୁ ବି ମୋର୍ ଅନୁରୋଧ ଏ, ଆପଣମାନେ ବି ଇ ଧାରାକେ ଆଗକେ ନଉନ୍, ଆପଣଙ୍କର ଅଞ୍ଚଳର ଗରିବ ଦୁଃଖୀକୁ ବି ଆପଣମାନେ କିଛି ଦେବାର ସୁଯୋଗ ପାଉନ୍। ନିଶ୍ଚିତ ଆକାରରେ, ସମାଜରେ ଯେତେବେଲେ ପରିବର୍ତ୍ତନର ଦରକାର ଥିସି, ସେତେବେଲେ କବି ସମାଜ ସାମ୍ନାକେ ଆସନ୍, ନିଜର କବିତାରୁ ସମାଜରେ ପରିବର୍ତ୍ତନ ଆନବାର ଚେଷ୍ଟା କରସନ୍। ଆର୍ ଇଟା ଅତୀତରେ ବି ଆମେ ଦେଖିଛୁଁ କେନ୍ ପ୍ରକାରର ପରିବର୍ତ୍ତନ କବିମାନେ ଆନି ପାରସନ୍। ଆର୍ ଆଜ୍ ଯେନ୍ ଜୋଟଜାଟ କାର୍ଯ୍ୟକ୍ରମ ହେଇଛେ, ନିଶ୍ଚିତ ଆକାରରେ ଆଶା କରମି ଆମର ଦର୍ଶକ ବନ୍ଧୁମାନେ ଯେନ୍‌ମାନେ ବି ଦେଖବେ, ଆଜ୍ଞାକର ଯେନ୍ କବିତାର ଦ୍ୱାରା ଯେ ଅପିଲ କରିଛନ୍, ଲୋକେ ସମସ୍ତେ ଯେନ୍‌ମାନେ ସବଲ ଅଛନ୍, ଦୁର୍ବଲ ଲାଗି ସାମ୍ନାକେ ଆସୁନ୍ ଆର୍ ସହଯୋଗ କରୁନ୍। ଆର୍ ପର୍ବ ଏକଲା ନାଇଁ ପାଲନ କରି କରି ସମସ୍ତେ ମିଲିକରି ଇ ପର୍ବକେ ପାଲନ କରୁନ୍ ବୋଲିକରି ତାଙ୍କର ଯେନ୍ ମେସେଜଟା ଅଛେ, ଆଶା କରୁଛେଁ ସେ ମେସେଜଟା ସମସ୍ତଙ୍କର ପାଖେ ପହଞ୍ଚି ପାରବା। ଆର୍ ଆମେ ଇହାଦେ ଯେ ସମ୍ବିଧାନ ସୁରକ୍ଷା ମଞ୍ଚର ଜଣେ ସକ୍ରିୟ ସଦସ୍ୟ ଅଛନ୍ ଆମର୍ ଭବାନୀ ସାହୁ, ତାଙ୍କରନୁ ଆମେ ବୁଝମା ସେ ତାଙ୍କର କାଣା ବିଚାର ରଖିଛନ୍ ଇଟାକେ ନେଇକରି, ଇ ଯେନ୍ ଜୋଟଜାଟ କାର୍ଯ୍ୟକ୍ରମ ଅଛେ, ଇଟାକେ ନେଇକରି କାଣା କହେବେ ସେ, କାଣା କହେବେ ଭବାନୀ ବାବୁ? ନିଶ୍ଚିତ ଭାବରେ ନୂଆଖାଇ ଜୋଟଜାଟ କାର୍ଯ୍ୟକ୍ରମ ଆପଣମାନେ ଦେଖୁଥିବେ ବରଗଡ଼ରେ ଆରମ୍ଭ ହେଇଛେ। ଲଗାତାର ଭାବରେ 6 ବରଷ ପାଳନ ହେଲା ପରେ ଆଜ୍ 7 ନମ୍ବର ବର୍ଷରେ ପହଞ୍ଚିଛେ। ଏବଂ ଆପଣମାନେ ଜାଣିଛନ୍ ଯେ ଆମର ପଶ୍ଚିମ ଓଡ଼ିଶାର ଏବଂ ସାରା ଓଡ଼ିଶା କାଣା ସାରା ବିଶ୍ୱରେ ଇହାଦେ ଆମର ନୂଆଖାଇ ପର୍ବ ଚାରିଆଡ଼େ ଆଦୃତ ହଉଛେ। ଯେନ୍‌ମାନେ ବି ନିଜର ଘରୁ ବାହାରେ ରହିକିନା ଆମେରିକାରେ ବି ରହୁଛନ୍, ସେମାନେ ବି ଆଜ୍ ନୂଆଖାଇ ପର୍ବ ପାଳନ କରୁଛନ୍। କିନ୍ତୁ ଆଜିର ସ୍ୱତନ୍ତ୍ରତା ଯେନ୍‌ଟା ଜୋଟଜାଟର କାର୍ଯ୍ୟକ୍ରମର ସ୍ୱତନ୍ତ୍ରତା ହଉଛେ ଯେ ଆମର ସମାଜରେ ବହୁତ ଲୋକ ଏନ୍ତା ବି ଅଛନ୍ ଯେନ୍‌ମାନେ ଠିକ୍ ସେ ନୂଆ ନାଇଁ ଖାଇ ପାରବାର୍, ଠିକ୍ ସେ ସେମାନଙ୍କର ପାଖେ ଆର୍ଥିକ ସମସ୍ୟା ଲାଗି, କିଏ ପରିବାରର ଅସୁବିଧା ଲାଗି ଏନ୍ତା ବହୁତ ଲୋକ ରହିଯାଉଛନ୍, ଅସହାୟ ହେଇକି ରହିଯାଉଛନ୍। ତ ସେମାନଙ୍କୁ ଆମେ ଗୁଟେ ଉଦ୍ୟମ କରାଗଲା ଯେ କିଛି ଲୋକକୁ ଆଟଲିଷ୍ଟ ଆମେ ସାହାଯ୍ୟ କରବାର୍ ଲାଗି, ସେମାନଙ୍କୁ କିଛି ଗୁଟେ ଆମର୍ ସହଯୋଗ କରବାର୍ ଲାଗି ଗୁଟେ ଚେଷ୍ଟା କର୍ମା ବୋଲିକିରି। ଆଉ ଯେନ୍ଥିରେ କି ଆମର୍ ନୂଆଖାଇ ଯେହେତୁ ଗୁଟେ ଆମର୍ କୃଷିଭିତ୍ତିକ ପର୍ବ ଏ, ଖାଇବାର୍ ତିହାର ଏ, ଆଉ ସମସ୍ତଙ୍କୁ ଗୁଟେ ଅଢ଼ିଆ ଦେବାର୍ ଗୁଟେ ପରମ୍ପରା ଆମର୍ ଇନ ରହିଛେ। ତ ଆମେ ଗୁଟେ ସମସ୍ତଙ୍କର୍ ଲାଗି ଗୁଟେ ଅଢ଼ିଆର ଗୁଟେ ବ୍ୟବସ୍ଥା କରାହେଲା ଏବଂ ଯେନ୍ଥିରେ କି ନୂଆ ଧାନ୍ ହେଲା, ସମସ୍ତଙ୍କର୍ ଲାଗି ପନିପରିବା ହେଲା, ଗୁଟେ ବସ୍ତ୍ର ହେଲା, ଏସବୁ କରବାର୍ ଗୁଟେ ଯୋଜନା କରିକିରି ପ୍ରଥମ ଥର ଆରମ୍ଭ କରାଯାଇଥିଲା। ଆଉ ସେଟା ଚାରିଆଡ଼େ ଆଦୃତ ହଉଛେ। ଇହାଦେ ଦେଖିକିରି ଅନ୍ୟ ଜାଗାରେ ବି ବହୁତ ସାମାଜିକ ସଂଗଠନମାନେ ତାକେ ନେଲେନ। ସାଧାରଣ ଭାବରେ ତ ଆମେ ଭେଟଘାଟ କରସୁଁ, ଆପଣମାନେ ଜାଣିଛନ୍ ଆମର ଇ ଯେନ୍ ନୂଆଖାଇର ସବୁଥିରୁ ସ୍ୱତନ୍ତ୍ରତା ରହିଛେ ଭେଟଘାଟ। କିନ୍ତୁ ଭେଟଘାଟ ତ ଖାଇ ସାରିଲା ପରେ, ଆମେ ନୂଆ ଖାଇ ସାରିଲା ପରେ କରସୁଁ, କିନ୍ତୁ ଏଟା ନୂଆ ଖାଇବାର ପୂର୍ବରୁ ଇ କାର୍ଯ୍ୟକ୍ରମଟା ଆମେ ଜୋଟ ଜାଟ କରା ହଉଛେ। କିନ୍ତୁ ଇନୁ ସବୁଥିରୁ ବଡ଼ ପ୍ରଶ୍ନ ହଉଛେ ଯେ ମୁଇଁ ଇନ ଗୁଟେ ଆପଣଙ୍କର ଇ ଯେନ୍ କାର୍ଯ୍ୟକ୍ରମ ରହିଛେ, ଇ କାର୍ଯ୍ୟକ୍ରମ ଉପରେ ଗୁଟେ କ୍ୱେଶ୍ଚନ ମାର୍କ ଲଗାମି ଆଜ୍ଞା। ଆଜ୍ଞା। ଯେହେତୁ ଆପଣମାନେ ଭଲ୍ କାର୍ଯ୍ୟ କରୁଛନ୍, ସମସ୍ତେ ଏପ୍ରିସିଏଟ୍ କରୁଛନ୍ କି ନୂଆଖାଇ ପୂର୍ବରୁ ଯେନ୍‌ମାନେ ଅସହାୟ ଅଛନ୍, ନିଷ୍ପେଷିତ ଅଛନ୍, ଯେନ୍‌ମାନେ ଉପେକ୍ଷିତ ଅଛନ୍, ତାଙ୍କର ଲାଗି ଆପଣମାନେ ଜୋଟ ଜାଟ ଅଢ଼ିଆର ବ୍ୟବସ୍ଥା କରୁଛନ୍ ନୂଆଖାଇ ପର୍ବ ଲାଗି, ଯେହେତୁ ଇ ଅଞ୍ଚଳର ଗଣପର୍ବ ଅଛି। କିନ୍ତୁ ମୁଇଁ ଇନ ଗୁଟେ କ୍ୱେଶ୍ଚନ ମାର୍କ ଏଥିର୍ ଲାଗି ଲଗଉଛେଁ, ଯେହେତୁ ଆଜିର ଡେଟ୍‌ରେ ଆମେ 75ତମ ସ୍ୱାଧୀନତା ଇଏ ବରଷ ପାଳନ କରୁଛୁଁ। ଆମେ ସ୍ୱାଧୀନ ହେବାର 75 ପରେ ବି ଆଜି ଯେତେବେଲେ ସମାଜରେ ଇ ପ୍ରକାରର ସ୍ଥିତି ଦେଖମା ଯେ ଆପଣମାନଙ୍କର ବାଗିର୍ ସଂସ୍ଥା ବାଲେ ଯେନ୍ ସମାଜସେବୀମାନେ ଆସିକରି ସହଯୋଗ କରୁଛନ୍, ସେମାନଙ୍କୁ ଗୁଟେ ଲୋକଙ୍କର ଲାଗି ଅଢ଼ିଆର ବ୍ୟବସ୍ଥା କରବାର ପଡୁଛେ। ଲମ୍ବା ସମୟ ତକ୍ ଯେନ୍‌ମାନେ ଶାସନ କରିକରି ଆସଲା ପରେ ବି ଆଜି ଯଦି ପଭର୍ଟି ଲାଇନର ଉପରକେ ଯଦି ଲୋକ୍ ନାଇଁ ଆସବାର୍, ଲୋକ୍ ନିଜର ଗୁଟେ ପର୍ବ ଯେନ୍ ମେନ୍ ପର୍ବ ରହୁଛେ, ଗଣପର୍ବ କହୁଛନ୍ ଆମର ଇ ଅଞ୍ଚଳରେ, ସେଟାକେ ପାଳନ ନାଇଁ କରିପାରବାର୍, ଆପଣମାନେ ସେଟାକେ ସହଯୋଗ କରୁଛନ୍। ଇତାକେ ନେଇକରି କେନ୍ ଏଙ୍ଗଲରେ ଆପଣ କହେବେ? ଇଟା ମୁଇଁ ଗୁଟେ କ୍ୱେଶ୍ଚନ ମାର୍କଟେ ଲଗଉଛେଁ। ମୁଇଁ କେନ୍ସି ପ୍ରକାରର ନେଗେଟିଭିଟିରେ ନାଇଁ କହବାର୍, କିନ୍ତୁ ଇଟା ଗୁଟେ କ୍ୱେଶ୍ଚନ ମାର୍କ ଅଛେ, କିଏ ମାନୁ କି ନାଇଁ ମାନୁ। ନାଇଁ, ନିଶ୍ଚିତ ଭାବରେ ଏଇଟା ଗୁଟେ ଆମକୁ ସ୍ୱୀକାର କରବାର୍‌କେ ପଡ଼ବା ଯେ 75 ବର୍ଷର ସ୍ୱାଧୀନତା ପରେ ବି ଇ ପ୍ରକାର କାର୍ଯ୍ୟକ୍ରମ ଯେନ୍ ଆମେ କରୁଛୁଁ, ଇଟା ଆମକୁ ବହୁତ ଖୁସି ନାଇଁ ଲାଗବାର୍, ସତ୍ କଥା ଯଦି କହବାର୍ କେ ଗଲେ। ଯେନ୍ ପ୍ରକାରର ସାମାଜିକ ବ୍ୟବସ୍ଥା ଏବଂ ଯେନ୍ ପ୍ରକାରର ଆର୍ଥିକ ସ୍ଥିତି ଇହାଦେ ଆମର୍ ଦେଶରେ ହେଲାନ, ଆମେ 75 ବର୍ଷରେ ବହୁତ କିଛି ଆଗକେ ପହଞ୍ଚି ଯିବାର କଥା, କିନ୍ତୁ ଇହାଦେ ବି ଲୋକକୁ ସାଧାରଣ ଗୁଟେ ବେଳା ଖାଇବାର୍ ଲାଗି ବି ଆମକୁ ସଂଘର୍ଷ କରବାକେ ପଡୁଛେ। ଆଜି ଆପଣମାନେ ଦେଖିଥିବେ, ଗୋଟେ ଖବର କାଗଜରେ ସବୁଥିରୁ ବଡ଼ ଶିରୋନାମା ଆଜି ଯେନ୍ ଖବର ନେଇଛେ ଯେ ପର କ୍ୟାପିଟା ଇନକମ୍ରେ ଆମର୍ ଦେଶ 142 ନମ୍ବରତମ ଦେଶରେ ଅଛେ। ତାହେଲେ ଭାବୁନ୍, ଆମେ ଯଦି ୱାର୍ଲଡର 5 ନମ୍ବର ବଡ଼ ଇକୋନୋମି ବୋଲି ନିଜକେ କହୁଛୁଁ, ଆଉ ପରଚେଜିଂ ପାୱାରରେ, ପର କ୍ୟାପିଟା ଇନକମ୍ରେ ଆମେ ପୁରା ସବୁଆଡ଼େ ଲାଷ୍ଟରେ ଅଛୁଁ, ତ ସେତାନୁ ଆର୍ ଦୁଃଖର କଥା କାଣା ହେଇପାରେ? ଆଉ ସେଟା ଆକ୍ଚୁଆଲି ରିଏଲ୍ ସୂଚକାଙ୍କ ଆଏ। ଯଦିଓ ବହୁତ ବଡ଼ ବଡ଼ ପୁଞ୍ଜିପତି ମାନଙ୍କର ପାଖେ ଯେ ବିଲିୟନ ମିଲିୟନ ଟଙ୍କା ଅଛେ, ସେଟା ବହୁତ ଇମ୍ପୋର୍ଟାଣ୍ଟ ନୁହେଁ, କିନ୍ତୁ ଗୁଟେ ସାଧାରଣ ଲୋକର ପାଖେ ଯଦି ଦୁଇ ମୁଠା ଖାଇବାର୍ ଲାଗି ଯଦି ତାର୍ ପାଖେ ନାଇଁନ, ତାର୍ ଅଢ଼ିଆ ନାଇଁନ, ତ ସେଟା ବହୁତ ବଡ଼ ଚିନ୍ତାର କଥା। ଆଉ ଆଜିର ଯେତେବେଲେ ଆମେ 2023 ମସିହାରେ ଏବଂ ଭାରତ ସ୍ୱାଧୀନତାର 75 ବର୍ଷ ପରେ ବି ଯଦି ଆମେ ଦେଶରେ ଏତ୍କି ସଂଖ୍ୟାରେ ଅସହାୟ, ଏତ୍କି ନିଷ୍ପେଷିତ ହେଇକରି ଏତ୍କି ଲୋକ୍ ଅଛନ୍, ତ ସେଟା ନିଶ୍ଚିତ ଭାବରେ ଗୁଟେ ସରକାରଙ୍କର ଗୁଟେ ବହୁତ ବଡ଼ ଗୁରୁ ଦାୟିତ୍ୱ ଆଏ ଏବଂ ସରକାରୀ ସ୍ତରରେ ଇ କାର୍ଯ୍ୟକ୍ରମ ମାନେ ହେବାର କଥା। ଏଇଟା ଆମେ, ଠିକ୍ ଅଛେ, ଆମେ ମାନେ କିଛି ସାମାଜିକ ସଂଗଠନ, କିଛି ମାନେ ସହୃଦୟ ବ୍ୟକ୍ତି ମିଶିକରି ଆମେ ଅଢ଼ିଆ ଯୋଗାଡ଼ କରୁଛୁଁ, କିଛି କେତେ ଲୋକ ଲାଗି କରିପାରମୁ, କିଛି ଲୋକଙ୍କର ଲାଗି କରିପାରୁଛୁ, କିନ୍ତୁ ସରକାରୀ ସ୍ତରରେ ଯଦି ଏଇଟା ଏ କାର୍ଯ୍ୟକ୍ରମକେ କରାଯାତା ଏବଂ ପୁରା ସବୁ ଲୋକଙ୍କୁ ଯଦି ଆମେ ଗୁଟେ ଭଲ୍ ହିସାବରେ ତାଙ୍କର ବ୍ୟବସ୍ଥା କରିପାରତା ବୋଇଲେ ନିଶ୍ଚିତ ଭାବରେ ସେମାନଙ୍କର ଏ ନୂଆଖାଇଟା ଆହୁରି ଆସ୍ୱାଦ ଆନନ୍ଦରେ, ଆହୁରି ଖୁସିରେ, ଆହୁରି ବହୁତ ଭଲ୍ ହିସାବରେ ପାଳନ ହେଇପାରତା ବୋଲି ମୋର ଆଶା ଅଛେ। ଏବଂ ଆପଣଙ୍କର ପ୍ରଶ୍ନର ବି ନିଶ୍ଚିତ ଭାବରେ ଗୁରୁତ୍ୱତା ରହିଛେ ଏବଂ ଏଇଟା ଆଗାମୀ ଦିନରେ ଆମେ ବି ସାମାଜିକ ସଂଗଠନ ମାନଙ୍କର ଦ୍ୱାରା ସମସ୍ତଙ୍କର ମିଳିତ ଭାବରେ ସରକାରଙ୍କୁ ବି ଆମେ ନିବେଦନ କରମୁ, ଲିଖିତ ଭାବରେ ଜଣାମୁ ବି, ଏଇଟା ସରକାରୀ ସ୍ତରରେ କାର୍ଯ୍ୟକ୍ରମକେ ହାତକେ ନିଆଯାଉ ବୋଲିକି। ନିଶ୍ଚିତ ଆକାରେ ସରକାର ଯେତେବେଲେ ବିଭିନ୍ନ ଯୋଜନା ଆନୁଛନ୍, ଯୋଜନାରୁ ଲୋକେ ଉପକୃତ ହେସନ୍, ତ ତାଙ୍କର ଯେତେବେଲେ ଶାସନରେ ଯେନ୍ ମାନେ ବି ବସିଥାଉନ୍, କେନ୍ସି ସରକାର ଉପରେ ଆମେ ଆକ୍ଷେପ ନା କରୁ, କେନ୍ ସରକାର ଅଛେ କାଣା ଭାବବାର୍ କିଛି ନାଇନ। ଯେନ୍ ସରକାର ରାଜ୍ୟରେ ଥିବା, ଯେନ୍ ସରକାର କେନ୍ଦ୍ରରେ ଥିବା, ତାଙ୍କର ଉତ୍ତରଦାୟିତ୍ୱ ରହିଛେ ଲୋକଙ୍କର ସାମାଜିକ ଯେନ୍ ଅଧିକାର ଅଛେ, ଯେନ୍ ଲୋକଙ୍କର ବ୍ୟକ୍ତିଗତ ଯେନ୍ ପର୍ବପର୍ବାଣୀ ପାଳନ କରବାର୍, ଖୁସି ହସରେ ପାଳନ କରବାର୍, ନିଜର ପଭର୍ଟି ଲାଇନରୁ ଉପରକେ ଆସବାର୍ ଯେନ୍ ଅଧିକାର ଅଛେ, ସେଟାର ଉପରେ ଚିନ୍ତା କରବାର୍ କଥା। ଆର୍ ଆଗାମୀ ଦିନରେ ଆଶା କର୍ମା ଯେ ଯିଏ ବି ସରକାରରେ ଥାଉ, ସେମାନେ ଇତାର ଉପରେ ଧ୍ୟାନ ଦେବେ। ସମାଜରେ ଯେତେବେଲେ କେନ୍ସି କୁପ୍ରଥା ଥିସି, ସେ ତାର ବିରୋଧରେ ଯଦି ଅଞ୍ଚଳରେ କେହି ନିଜର ସ୍ୱରକେ ଉତ୍ତୋଳନ କରିଛନ୍ ବେଲେ ସେ ହଉଛନ୍ ଶ୍ରୀମାନ ପବିତ୍ର ଦେହୁରୀ ମହୋଦୟ। ଆର୍ ସେ ଆମର୍ ସାଙ୍ଗେ ଇହାଦେ ଅଛନ୍, ଯିଏ କି ଆମର୍ ସମ୍ବିଧାନ ସୁରକ୍ଷା ମଞ୍ଚର ଆବାହକ ବି ଅଛନ୍। ଆର୍ ତାଙ୍କର୍ନୁ ବୁଝମା ଇ ଜୋଟଜାଟ କାର୍ଯ୍ୟକ୍ରମକେ ନେଇକରି ସେ ଯେନ୍ ଗୁଟେ କନସେପ୍ଟ, ନୂଆ କନସେପ୍ଟ ସମାଜକେ ଦେଲେ, ଗୁଟେ ପରମ୍ପରା ହେଇ ସାରଲାନ। ଆଜିର ଡେଟ୍ରେ 6 ବରଷ ହେଲା ବିଗତ ସେ ଇ ଜିନିଷକେ କରି ଆସୁଛନ୍। ଇତାକେ ଦେଖା ଦେଖି ଆଖର ପାଖର ଅଞ୍ଚଳରେ ବି ଭେଟଘାଟ ନା କରି କରି ଲୋକ୍ ଜୋଟଜାଟ କାର୍ଯ୍ୟକ୍ରମ କଲେନ। ଲୋକଙ୍କର ଯେନ୍ ଅସୁବିଧା ସୁବିଧାରେ ନୂଆଖାଇ ପାଲନ ନାଇଁ କରି ପାରବାର୍, ସେଟାକେ ନେଇକରି ଲୋକେ ଜୋଟଜାଟ କାର୍ଯ୍ୟକ୍ରମ ପରେ ନିଜର ନୂଆଖାଇକେ ହସ ଖୁସିରେ ପାଲନ କରି ପାରିଛନ୍। ଆମର ସାଙ୍ଗେ ଅଛନ୍ ଶ୍ରୀମାନ ପବିତ୍ର ଆଜ୍ଞା, ତାଙ୍କର୍ନୁ ବୁଝମା କାଣା କହେବେ ଇ ଜୋଟଜାଟ କାର୍ଯ୍ୟକ୍ରମକେ ନେଇକରି ଆର୍ କେନ୍ ପ୍ରକାରର ସମାଜରେ ଯେନ୍ ସାମାଜିକ ଲୋକମାନେ ଅଛନ୍, ଯେ ସକ୍ଷମ ଅଛନ୍, ସେମାନେ କେନ୍ତା ସହଯୋଗ କରୁଛନ୍ ବୋଲିକି ବୁଝମା। କାଣା କହେବେ ଆଜ୍ଞା? ଆଜି ଯେନ୍ ଜୋଟଜାଟ କାର୍ଯ୍ୟକ୍ରମ ଆମର ବରଗଡ଼ରେ 7 ନମ୍ବର ବର୍ଷ ହେ, ତ ଜୋଟଜାଟ ବୋଲେ ତ ଆପଣ ବୁଝୁଥିବେ, ଭେଟଘାଟଟା ବି ବୁଝୁଥିବେ। ଜୋଟଜାଟ ମାନେ ଯିଏ ଯୁଗାଡ଼ ଯନ୍ତ୍ର କରବାର୍ କଥା। ଆର୍ ଏନ୍ତା ବି ଆମର ଲୋକ ଅଛନ୍ କି ଯୁଗାଡ଼ ନାଇଁ କରିପାରନ୍। ଜଣେ ଯଦି କାହାର ବାହା କରଉଛେ, ଜଣେ ଛୁଆକେ ଯଦି ପାଠ ପଢ଼ଉଛେ, କି ନୂଆ ଖାଉଛେ, କି ଏକ୍ସିଆ ବି କରୁଛେ, ଜୋଟଜାଟ କଲେ ଖାଇବା। ଯେନ୍ ମାନେ ସେଠୁ ବଞ୍ଚିତ ଆନ୍, ଯିଏ କି ଜୋଟଜାଟ ନାଇଁ କରିପାରନ୍, ତାଙ୍କର ଆର୍ଥିକ ଅଭାବ ହଉ କି ଅକ୍ଷମ ଆନ୍ କାମ କବାର୍ କରବାରେ, ଯେହେତୁ ସେମାନେ ନାଇଁ କରିପାରବାର୍, ତାକର୍ ଲାଗି ଆଜି ଆମେ ଇ କାର୍ଯ୍ୟକ୍ରମର କଲୁ। ଆର୍ ମୋର୍ ନିଜେ ମୁଇଁ ଇ ଦୃଶ୍ୟ ବି ଦେଖିଛେଁ ଯେ ଯେହେତୁ ଆମର୍ ପଶ୍ଚିମ ଓଡ଼ିଶାର ସିଘା ତିହାର କହୁଛୁ, ଇଟା ଖାଇବାଟା ଆର୍ ପିନ୍ଧବାର୍ ତିହାର ହେ, ତ ସେଇ ସମୟରେ ବି କିଛିଟା ଦୃଶ୍ୟ ମୁଇଁ ଦେଖିଛେଁ, ଯେନ୍ତା ବବା ବଡ଼ି ଦୁଇ ତିନି, ଯେନ୍ତା କି ସେମାନେ ସେଇ ଦିନ ମୁଇଁ ଯେତେବେଳେ ଜୁହାର ଭେଟ ହେଇଯାଇଛେଁ, ଆମର ଯେନ୍ ନିୟମ ଅଛି ନୂଆଖାଇ ପରେ, ତ ବାପା କିଛି ଅଛେ ବୋଲେ ଆଇନ ଦେ ବୋଲି କହିଲେ, ସେଦିନ ମୋର୍ ମୁଡ୍‌ଟାକେ ଢୁକଲା। ତାପରେ ଚିନ୍ତା କଲି ଆର୍ କାଣା ଏଥିରେ କରାଯିବା ବୋଲିକି ଯେତେବେଳେ କଲୁ, ଏନ୍ତା କଥା ମାଧ୍ୟମରେ ଆମର୍ ଭେଟ ଘାଟ, ଭେଟ ଘାଟ ବୋଲେ ଜଣେ ମଜାକରେ କହିଲା ଜୋଟ ଜାଟ ବି ହେବାର୍ କଥା। ତ ସେଇ ଜୋଟ ଜାଟଟା ମୋର୍ ମୁଡେ ଯେତେବେଳେ ଢୁକଲା, ତ ଜୋଟ ଜାଟରଟା ସମସ୍ତଙ୍କୁ ବୁଝିଲି। ଆଉ ଇଟା ପହେଲା ଆମର୍ ଦୁଇ ଜଣର ଆରମ୍ଭ ହେଇଛେ, ଜୋଟ ଜାଟ ଉପରେ ଚର୍ଚ୍ଚା ହେଇଛେ ଅଧା ଘଣ୍ଟା। ସେ ହଉଛନ୍ ଆମର୍ ଜର୍ଣ୍ଣାଲିଷ୍ଟ ଅଶ୍ୱିନୀ ଦର୍ଜୀ। ତାପରେ ଆମେ ଦୁଇ ଜଣ ଯେତେବେଳେ କଲୁ, ଅନେକ ଲୋକ ଆମକୁ ସହଯୋଗ କଲେ। ଆର୍ ବର୍ତ୍ତମାନ ତ ପୁରା ଏଇ ଅଞ୍ଚଳରେ ସହଯୋଗ କରୁଛନ୍। ଜୋର୍ ଜାଟ୍ଟା ବଢ଼ି ଚାଲିଛେ। ଆଜି ଆମର୍ କାର୍ଯ୍ୟକ୍ରମରେ 100 ଜଣକୁ ରଖିଥିଲୁ, ଚିହ୍ନଟ କରିଥିଲୁ, ଅସହାୟ ବୁଢ଼ା ବୁଢ଼ୀମାନଙ୍କୁ, ଦିବ୍ୟାଙ୍ଗମାନଙ୍କୁ। ଆଜି 100 ଜଣକୁ ଆମେ ଅଢ଼ିଆ ଖର୍ଚ୍ଚା ଦେଲୁ। ସେମାନେ ସେଇଦିନ ଖୁସିରେ ଖାଇବେ, କାହାକେ ଆଶା ନାଇଁ କରି ଖାଇବେ। ଏଇଟା ହଉଛି ଆମର ମୂଳ ଲକ୍ଷ୍ୟ। ଆର୍ ଏଇଟା ପଶ୍ଚିମ ଓଡ଼ିଶାରେ କେନ୍ତା କରି ବଢ଼ି ପାରବା, ଜୋର୍ ଜାଟ୍ ଭେଟଘାଟ ହଉ, ଜୋର୍ ଜାଟ୍ଟା ବଢ଼ି ପାରଲେ କି ଆଗରୁ ବି ଏଇଟା ଥିଲା ଯେ ଆମେ ପଡ଼ୋଶୀକେ ଦେଖବାର୍ କଥା, ପଡ଼ୋଶୀ ଖାଏଲା କି ନାଇଁ ଖାଏଲା, ସେ କେନ୍ତା ଅଛେ, ଏଇଟା ଆମର୍ ସମସ୍ତଙ୍କର ଚିନ୍ତା ରହବାର୍ କଥା। ଆର୍ ସିଗା ତିହାରରେ ସମସ୍ତେ ହସ ଖୁସିରେ ଖାଇ ପିଇ କରି ନାଚି ଡେଗି କରି ରହବାର୍ କଥା ବୋଲିକରି ଏଇଟା ଆମର୍। ନିଶ୍ଚିତ ଆକାରରେ ଆପଣ ଯେନ୍ କାର୍ଯ୍ୟକ୍ରମ କରୁଛନ୍, ସେ କାର୍ଯ୍ୟକ୍ରମ ଆପଣ ମାନେ ଆପ୍ରିସିଏଟ୍ କରବାର୍ କଥା ସମସ୍ତେ। କିନ୍ତୁ ଆଜି ଯେତେବେଲେ 75ତମ ଆମେ ସ୍ୱାଧୀନତା ଦିବସ ପାଳନ କରି ସାରିଲାନ, ତାର୍ ପରେ ବି ଯଦି ଲୋକେ ଦାରିଦ୍ରତାରୁ ଉପରକେ ନାଇଁ ଆସିପାରି ଆର୍ ଆପଣଙ୍କୁ ଇ ଜୋର୍ ଜାଟ୍ କାର୍ଯ୍ୟକ୍ରମ କରବାର୍ ପଡୁଛେ, ସମାଜକେ ବାର୍ତ୍ତା ଦେବାର୍ ପଡୁଛେ, ସରକାରକେ ଚେତାବାର୍ ପଡୁଛେ, ଇଟାକେ ନେଇକରି କାଣା କହେବେ? ନାଇଁ, ଇଟା ସରକାରକେ ଚେତାବାର୍ କଥା ନାଇଁ ନ। ସରକାର ତ ତାକର୍ ଯୋଜନା ହିସାବେ ସବୁ ଚାଲିଛେ। ସେ ଯୋଜନା କାହାଠାନ୍କେ ପହଞ୍ଚୁଛେ ନାଇଁ ପହଞ୍ଚୁଛେ ଆମେ ନାଇଁ କହିପାରୁ, କିନ୍ତୁ ଯୋଜନା ତ ନୂଆ ନୂଆଟା ହଜାର ହଜାର ଯୋଜନା ତିଆରି ହଉଛେ। କିନ୍ତୁ ଇଟା ବି ଆମକୁ କରବାକେ ବାଧ୍ୟ ହଉଛୁଁ ସମାଜସେବୀ ହିସାବେ। ତ ଇଟା ଆମେ ଯେହେତୁ ମାନବିକତା ଦୃଷ୍ଟିରୁ ବା ସମାଜସେବୀ କାମରେ ଯେହେତୁ ଲିପ୍ତ ଅଛୁଁ, ଇଟା କରୁଛୁଁ, କାହାକେ ବିରୋଧ କରବା ନାଇଁ, ଏଟା ସମସ୍ତଙ୍କର ଆଖିରେ ଦିଶୁଛେ। ନାଇଁ, ଆଜି ବି ନିଶ୍ଚିତ ଆକାରରେ ବିରୋଧ କାହାରିର ନାଇନ। ସରକାର ଗୁଟେ ଥିଲେ ତାର ଉତ୍ତରଦାୟିତ୍ୱ ରହିଛେ କି ସେ ସମାଜର ପ୍ରତ୍ୟେକ ସେ ବ୍ୟକ୍ତି ଯେ ପଛର ଲାଇନରେ ଠିଆ ହେଇଛେ, ତାର ପାଖେ ସୁବିଧା ସୁଯୋଗ ପହଞ୍ଚାବାର କଥା। ଯେହେତୁ ଆଜି ଆପଣ ଆମର ଇ ଅଞ୍ଚଳର ଗଣପର୍ବ ନୂଆଖାଇ ଭେଟଘାଟ, ନୂଆଖାଇଟା ହଉଛେ, ସେଥିର୍ ଲାଗି ଆପଣ ସେମାନେ ଯେନ୍ ତାଙ୍କର ଅଢ଼ିଆ ଜୋଟ ନାଇଁ କରି ପାରବାର୍, ସେଟାକେ ନେଇକରି ଆପଣ ଗୁଟେ ନିଆରା କାର୍ଯ୍ୟକ୍ରମ କରିଛନ୍। ଅଞ୍ଚଳରେ ସମସ୍ତେ ଆପଣଙ୍କୁ ଫଲୋ କଲେନ, ବିଭିନ୍ନ ଜାଗାରେ ଏଇଟା ଜୋରଜାଟ କାର୍ଯ୍ୟକ୍ରମ ଚାଲିଛେ। ତାର୍ ପରେ ବି ଯଦି ଆମେ ଯେତେବେଲେ ଦେଖୁଛୁଁ ୱାର୍ଲଡ ଲେଭେଲରେ, ସେତେବେଲେ ଆମେ 5 ନମ୍ବରରେ ଅଛୁ ଆମେ ବିକଶିତ ରାଜ୍ୟ, ଦେଶ ହିସାବରେ। ଆର୍ ତାର୍ ବାହାରେ ବି ଯଦି ଜଣେ ନିଜର ପର୍ବପର୍ବାଣୀ ପାଳନ କରବାର୍ ଲାଗି ଜୋରଜାଟ ନାଇଁ କରି ପାରବାର୍, ନିଜର ଅଢ଼ିଆ ନାଇଁ ଇଏ କରି ପାରବାର୍, ଆର୍ ଆପଣ ମାନଙ୍କର ବାଗି ସାମାଜିକ ଅନୁଷ୍ଠାନ ମାନକୁ ଆଗକେ ଆସିକରି କରବାର୍ ପଡୁଛେ, ତାହାକେ କାଣା କହେବେ? ନାଇଁ, ଇଟା ଆମେ ଯେନ୍ଟା କରିଛୁଁ, ହୁଏତ ସେ ଯୋଜନା କଥା ଯେନ୍ଟା କହୁଥିଲି, ଯୋଜନାଟା ପହଞ୍ଚି ନାଇଁ ପାରବାର୍, ବାଟମଣା ହେଇଯାଉଥିବା, କିଛି ଗୁଟେ ହଉଛେ, ଯଦ୍ୱାରା ଲୋକ ନିଜର ଗୁଟେ ଉତ୍ସବ ଆନନ୍ଦ ଦିବସ ଆଉ ଗୁଟେ ନୂଆଖାଇ ବଲବାରଟା ଏଇଟା ଗର୍ବର ସହିତ, ଇନେ ମୁସଲିମ ହଉ, ଶିଖ ହଉ, ଇସାଇ ହଉ, ଯେ ବି ସମ୍ପ୍ରଦାୟର ଅଛେ, ସମସ୍ତେ ଇହାଦେ ନୂଆ ଖାଉଛନ୍, ନୂଆଖାଇକେ ପସନ୍ଦ କରୁଛନ୍, ନୂଆଖାଇ ଆମର ଆଏ ବୋଲି କହୁଛନ୍ ଅଞ୍ଚଳ ହିସାବରେ। ତ ଇ ଅଞ୍ଚଳର କାର୍ଯ୍ୟକ୍ରମ ଉପରେ ଯଦି ସମସ୍ତେ ଦାୟିତ୍ୱବାନ ହେବାର କଥା, କାହାକେ ଦୋଷ ଦେଲେ ନାଇଁ ହୁଏ। ଆରୁ ଯେନ୍ ଦିନ ଆମର୍ ସମାଜସେବୀ ସଂଗଠନ ମାନଙ୍କୁ ମୁଇଁ ଅନୁରୋଧ କରୁଛେଁ, ପଶ୍ଚିମ ଓଡ଼ିଶା ସାରା ଇ କାର୍ଯ୍ୟକ୍ରମ ଆମେ କରୁ, ଇଟାର ପରେ ସରକାର ବି ବାଧ୍ୟ ହେବା ଇଥିଲାଗି କିଛି ଗୁଟେ ଯୋଜନାରେ ରଖିପାରେ। ନିଶ୍ଚିତ ଆକାରରେ ଯେତେବେଲେ ଆମେ ଓଡ଼ିଶାରେ ରହୁଛୁ, ଚାହେ ହିନ୍ଦୁ, ମୁସଲିମ, ଶିଖ, ଇସାଇ, କେନ୍ସି ବି ଜାତି ଧର୍ମର ଲୋକ ହେଇଥାଉ, ଆମେ ସମସ୍ତେ ଓଡ଼ିଆ। ସମସ୍ତେ ନିଜେ ଗର୍ବର ସହିତ କହେମା କି ଆମେ ଓଡ଼ିଆ ଅଛୁ ବୋଲିକରି। ଯେନ୍ତା ଭାରତ ଦେଶରେ ରହୁଛୁ, ଆମେ ଭାରତୀୟ ବୋଲିକରି କହୁଛୁ, କେନ୍ସି ଧର୍ମ ବିଶେଷର ଥାଉ ଆମେ, ସେ ହିସାବେ ଆମେ ଆଜି ଓଡ଼ିଶାରେ ରହୁଛୁ, ଓଡ଼ିଆ, ଆମେ ପଶ୍ଚିମ ଓଡ଼ିଶାରେ ରହୁଛୁ ବେଲେ ପଶ୍ଚିମ ଓଡ଼ିଶାର ଗଣପର୍ବ ଚାହେ ଆମେ ପାଳନ କରୁ ନା କରୁ ଆମର ଧର୍ମ ହିସାବରେ, କିନ୍ତୁ ନୂଆ ଟିକେ କରି କରି ଆମେ ଖାଏସୁଁ କି ଅଞ୍ଚଳର ଏଇଟା ଗୁଟେ ସାମାଜିକ ବାର୍ତ୍ତା ଅଛେ ଲୋକଙ୍କର ପାଖେ ଯିବା କି ସମସ୍ତେ ଏକ ଅଛୁଁ ବୋଲିକରି। ତ ସେଟାକେ ନେଇକରି ସବୁବେଲେ ଆପଣ ଯେନ୍ ପ୍ରକାର ଉପସ୍ଥାପନା ରଖିଛନ୍, ତଲର ତବକାର ଲୋକମାନଙ୍କର ଲାଗି, ସେତାର ଲାଗି ଇ ଅଞ୍ଚଳରେ ଆପଣଙ୍କୁ ବହୁତ ଏପ୍ରିସିଏସନ ମିଲୁଛେ। ଦେଖମା, ଇ ପ୍ରକାରର କାର୍ଯ୍ୟକ୍ରମ ଯେନ୍ ଦେହରି ବାବୁ କରି ଆସୁଛନ୍, ଆଗାମୀ ଦିନରେ ଯେନ୍ତା ସାମାଜିକ ଅନୁଷ୍ଠାନ ମାନେ ଯେନ୍ ମାନେ ଅଛନ୍, ସେମାନେ ନାଇଁ କରି କରି ଯେନ୍ତା ସରକାର ମାନେ ନିଜର ବ୍ୟବସ୍ଥା କରବେ କି ପ୍ରତ୍ୟେକ ଲୋକ ସମୃଦ୍ଧ ହଉନ୍ ଆର୍ ସମସ୍ତେ ନିଜର ଜୀବନ ଯାପନ ଶୈଳୀକେ ଚେଞ୍ଜ କରି କରି ନିଜର ସମୃଦ୍ଧିକେ ବଢ଼େଇ କରି କେନ୍ତା କରି ରୋଜଗାର କରି ପାରବେ, କେନ୍ତା କରି ଭଲରେ ରହି ପାରବେ, ନିଜର ପରିବାର ପୋଷି ପାରବେ ଆର୍ ନିଜର ତିହାରକେ ବି ଭଲ୍ କରି ପାଳନ କରି ପାରବେ, ସେଟା ଗୁଟେ ଗୁରୁତ୍ୱପୂର୍ଣ୍ଣ ଜିନିଷ। ଇ ପ୍ରକାରର ଯେନ୍ ଜୋରଜାଟର କାର୍ଯ୍ୟକ୍ରମ ଚାଲିଛେ, ଆଗାମୀ ଦିନରେ ଯଦି ଇ ଜୋରଜାଟର କାର୍ଯ୍ୟକ୍ରମ ସମସ୍ତେ ସମୃଦ୍ଧ ହେଲା ପରେ ବନ୍ଦ ହେଇ ପାରବା ବେଲେ ତବ୍ ଯାଇକରି ଇ ଜୋରଜାଟ କାର୍ଯ୍ୟକ୍ରମକେ ଆମେ ସଫଳ ବୋଲିକରି ଭାବି ପାରମା। ନସିମ, କୋଶଲ ଖବର। ନୂଆ ଖବରମାନେ ପାଇବାର୍ ଲାଗି ଆମର୍ କୋଶଲ ଖବର ୟୁଟ୍ୟୁବ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରି କରି ବେଲ୍ ବଟନ୍ ଦବାଉନ୍, ଆର୍ ଆମର୍ ଭିଡିଓକେ ଲାଇକ୍ ଆର୍ ସେୟାର କରବାର୍ ନାଇଁ ଭୁଲବେ।